ମୋର୍ ଡାକ ଶୁନଲା କାଇଁ ବୋଲଛୁ ଗୋ ପିଲା? ମାତା ପୀରେ କେ। ହଇ ଗୋ। ମାତା ପୀରେ କେ ବାବା କି ମା କେହି ବି ଯୋଗ ନାଇଁ ଛାଡ଼ ରେ ମା। ହେନ୍ତା କାଇଁ ଗୋ ମାମୁ? ମା କେ ଡାକ ଦେମା କାଇଁ ବୋଲଛୁ ଗୋ ପିଲା? ଡାକ ଦେ। ହେନ୍ତା କାଏଁ ତାହେଲେ ଡାକ ଦେମା ତନେ ଗୋ ପିଲା। ମା ଗୋ, ଏ ମୋର୍ ମାହେଶ୍ୱରୀ ମା। ମା ଗୋ, ଏ ମୋର୍ ଦୁର୍ଗା ଦେବୀ ମା। ହେ ଡାକୁଛେଁ ମୁଇଁ କେତେ, ତୁଇ ନାଇଁ ଶୁନୁଛୁ ଟିକେ। ହେ ଡାକୁଛେଁ ମୁଇଁ କେତେ, ତୁଇ ନାଇଁ ଶୁନୁଛୁ ଟିକେ। ଇ ମୋର୍ ବେଲାକେ ବୈରୀ ହେଲୁ କାଏଁ? କାଁ କେନ୍ତା ହସ ବୋଲୁଛେ? ମାମୁ ଗୁଆ, ମା ଗୋ, ଏ ମୋର୍ ମାହେଶ୍ୱରୀ ମା। ମା ଗୋ, ଏ ମୋର୍ ସୁରେଶ୍ୱରୀ ମା। ଡାକୁଛେଁ ମୁଇଁ କେତେ, ତୁଇ ନାଇଁ ଶୁନୁଛୁ ଟିକେ। ଡାକୁଛେଁ ମୁଇଁ କେତେ, ତୁଇ ନାଇଁ ଶୁନୁଛୁ ଟିକେ। ଇ ମୋର୍ ବେଲାକେ ବୈରୀ ହେଲୁ ମା ଗୋ, ଏ ମୋର୍ ଦୁର୍ଗା ଦେବୀ ମା। ମା ଗୋ, ଏ ମୋର୍ ସୁରେଶ୍ୱରୀ ମା। କାଣା କେ ଦେଖି ଦେଖି ହଉତୁଛୁ ବୋଲଛେ? ଏ ତୋର ଫୁଲଦାନୀ କେ ଦେଖୁ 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 ବୋଲଛେ। ହେନ୍ତା କାଇଁ ଗୋ ମାମୁ? କେନ୍ତା ସେ? ମାମୁ ଗୋ। ଆରେ ମଙ୍ଗଳ କମଲା ତୁଇ ଗୋ ଶ୍ରୀ ଚଣ୍ଡୀ ସାରଲା। ମଙ୍ଗଳ କମଲା ତୁଇ ଗୋ ଶ୍ରୀ ଚଣ୍ଡୀ ସାରଲା। ତୋର ନାଁ କେ ଜପି ଜପି କଣ୍ଟେ କରେ ଖେଲା। ଦୁଃଖ ନାଶିନୀ, ମୋର ଦୁର୍ଗତି ନାଶିନୀ। ଦୁଃଖ ନାଶିନୀ, ମୋର ଦୁର୍ଗତି ନାଶିନୀ, ଆରେ ବିପିନ ବଲେ ଭୁଲି ଗଲୁ ଗାଁ। ମା ଗୋ, ଏ ମୋର୍ ମାହେଶ୍ୱରୀ ମା। ମା ଗୋ, ଏ ମୋର୍ ଦୁର୍ଗା ଦେବୀ ମା। ମାମୁ ଗୋ, ମା ମୋର୍ ଡାକ୍ ଶୁନଲେ କାଏଁ ବୋଲଛେ ଗୋ ପିଲା? ନିଶାନ ବାଲା କେନ୍ତା ହଉଛେ ଦେଖୁଛୁ କି ନି, କାଁ ଶୁନବେ? ହେନ୍ତା କାଏଁ ଗୋ? ଯେ ନୂଆଟାକେ ଦେଖିକି ଆଜି ଏନ୍ତା ହଉଛେ କାଏଁ ବୋଲଛେ? ପଲା ଗୋ ହାରେ। ମାମୁ ଗୋ, ମା କେ ଥରେ ଡାକ୍ ଦେନା ଗୋ ପିଲା, ବାପା କେ ଥରେ ଡାକ୍ ଦେମା କାଏଁ ବୋଲଛେ? ବାପା କେ ବି ଡାକ୍ ଦେ। କାଁ ବୋଇଲ? ବାପା ନାଇଁ ଶୁନଲେ ବୋବା କେ ବି ଡାକବୁ। ଓ, ହେନ୍ତା କାଏଁ ଗୋ ମାମୁ? ଏ ଅକେନ୍ଦ୍ରୀ ନାଚେନ୍ଦ୍ରା ଚା ବଲବା। ସତେ? ସାବିତ୍ରୀ ଯୋଗୀନ୍ଦ୍ର। ସତେ? ହଏ, ହଏ। ମାମୁ ଗୋ। ହି ମୋର୍ ବାବର୍ ବଲ, ହି ତତେ ଡାକି ଡାକି ତଣ୍ଟି ଶୁଖି ଗଲା। ହଉଚି ଦେଖ। ମାମୁ ଗୋ। ଇ ବାବା ଲଗେଇଛୁ କାଏଁ ଲୀଲା, ହଇରେ ସତେ ଲଗେଇଛୁ କାଏଁ ଲୀଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ମୋର୍ ଭୋଲା ବାବା। ଭୋଲା ବାବା। ହଏ ଗୋ। ହେନ୍ତା କାଏଁ? ହଏ, ହଏ। ଗୋ। ବାବା ମୋର୍ ଡାକ୍ ଶୁନଲା କାଏଁ ବୋଲଛେ ଗୋ ପିଲା? ଏ ମା, ତଥାପି ବି ନାଇଁ ଶୁନବାର୍। ତଥାପି ନାଇଁ ଶୁନବାର୍? ହଁ, ହଁ। ହେନ୍ତା କାଏଁ ଗୋ ମାମୁଁ? ଯିନା ଗୋ ପିଲା। ହଁ। ବାବାକେ ଆର୍ ମାକେ ଡାକିଦେଲେ ବି ଶୁନସନ୍। ହଏ। ମୁଇଁ ଯାଉଛେଁ ନ ଗୋ। ଯିବ ନା? ହଏ ଗୋ। ସତେ ହେନ୍ତା ପଲେଇ ଯିବ? ସତେ ଯିମି। ଯା, ଟିକେ ଚେଷ୍ଟା ନାଇଁ କରିଛି ତ। ଡାକମି ତ, କେତେ ଡାକମି? ମାମୁଁ ଗୋ। ହଁ। ବାବାକେ ଡାକିଦେଲେ ବି ଶୁନସନ୍, ନା ଡାକିଦେଲେ ବି ଶୁନସନ୍, ମୁଇଁ ଯାଉଛେଁ ନ ଗୋ। ହଁ, ଯିବ ନା? ହଏ ଗୋ। ଏ ମା, ଯା ସିନା ପୁତା। ଯାଉଛେଁ। ଏ ଆଗୋ, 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 ବୁଇ। ବୁଆ, ବୁଇ ବୋଲି ଯେ ନାଇଁ ଶୁନବାର୍। ଟାୱାର ତ ନାଇଁ ପାଇବାର୍ ରେ, ଉପରେ ହେଇଯାଇଛି। ଯେ ଆଗୋ, ବୁଇ। ବୁଆ, ବୁଇ ବୋଲି ଯେ ନାଇଁ ଶୁନଲୁ। ବୁଇ ବି ବୋଲି ଯେ ନାଇଁ ଶୁନଲୁ। ମୁଚାଟା ପକାଲା ଶୁନବା ବାଗିର୍ ଲାଗୁଛି। ଯେ ରେ କୁକୁରା ପୁଇ। ଯିନା ଗୋ ମାମୁଁ। ହଁ। ମତେ କାଏଁ ଯେ କୁକୁରା ପୁଇ ବୋଲସୁ ଗୋ? କାଁ ବୋଇଲୁ? କୁକୁରା ପୁଇ କାଏଁ ଯେ କହେସୁ? ଯେ ବୁଇ ବୋଲି ଯେ ନାଇଁ ଶୁନଲୁ। ହଏ ଗୋ। ଯେ ଭୁଇ ବି ବୋଲି ଯେ ନାଇଁ ବୋଇଲୁ। ହଏ, ହଏ। ଆର୍ କୁକୁରା ପୁଇ ବୋଲେ ଦୌଡ଼ି ଆଉଛେ। କୁକୁରା ପୁଇ ବୋଲବୁ ଯେ ନାଇଁ ଆସେ। ଯେ ଜନା ପଡୁଛେ, କରକରାଉଛେ। ହେନ୍ତା କାଏଁ? ହଏ। ମାମୁଁ ଗୋ, ହଏ। କାଏଁ ଯେ ଡାକିଦେଲ ବୋଲଛେ ଗୋ ପିଲା? ତୁମେ କାହିଁ ଆଇଥିଲ ଆର୍ କାହିଁ ଯାଉଛ ବୋଲଛେ? କାହିଁ ଆଇଥିନୁ? ହଏ। ବାବାକେ ଦର୍ଶନ କରି ଆଇଥିନୁ ଗୋ ମାମୁଁ। ଦେଲେ ଭାର୍ ଫୁଲ ପରସା? ଦେଲେ କି ନାଇଁ ଦେଲେ ତମର କାଇଁ ଗଲା ଗୋ? ନାଇଁ, ନାଇଁ, ନାଇଁ ଦେଲେ କାଁ ବୋଲଛେ, ବୁକୁରା କେତେବେଲୁ ଝୁକି ଯାଇଥିନୁ। ହେନ୍ତା କାଏଁ? ହଏ। ଯିନା ଗୋ ମାମୁଁ, ହଁ। ଏତେ ଗୁନ୍ଦଲା ଗୁପା ନାଇଁ କରନ ପିଲା। ହଁ। କାଏଁ ଯେ ଡାକିଦେଲ ଯେ ଜଲଦି କୁହନ ଗୋ। ଯେ ଶୁନ ତ, ଯଦି ବି ତୁମର ଡାକ ବାବା ନାଇଁ ଶୁନଲେ। କାଁ ବୋଇଲ ଗୋ? ତୁମର ଡାକ ଯଦି ବାବା ନାଇଁ ଶୁନଲେ। ହଏ, ହଏ। କମ ସେ କମ ମାମୁଁକେ ନାଇଁ କହିଥିତୁ। ମାମୁଁକେ କହିଥିତି? ହଏ। ତମେ ତ କେନ୍ ଗୁଆ ଯେ ସଫା କରି ଯାଇଥିଲ। ସତେ? ହଏ ଗୁଆ। ଏ ମା, କେବୁ ହେଲୁଆ ହେଲୁ ରେ ମା, ମୁଇଁ କେବୁ ସଫା କରିଛେଁ। ସତେ? ହଏ। ଯିନା ଗୋ ମାମୁଁ। ହଏ। ଜଲଦି କୁହ କାଁ ବୋଲଛ ଯେ? ଯେ ଯଦି ବି ବାବା ନାଇଁ ଶୁନଲେ, ହଏ, ହଏ। ମୋର୍ ନା ଘା ଘା କହିଦିଅ ଯେ ମୁଇଁ ପାନ୍ ଘା ଢଲେଇ ଦେମି। ହେନ୍ତା ହେଲେ କହି ଆସି। ମାମୁଁ ଗୋ, କହିଦେଲେ ନାଇଁ ଛାଡ଼ବ କାଁ ଆମ ଘରକେ ହେଲେ? ମା, ପହିଲା କହିଦେଖ ତ, ମୋର୍ ମନକେ ଗଲେ ନାଇଁ ଛାଡ଼ମି ନାଇଁ ହେଲେ। ହେନ୍ତା କାଏଁ ଗୋ ମାମୁଁ? କେନ୍ଦ୍ରୀ ନାଚେନ୍ଦ୍ରା ଚାପି ତ୍ରିଗିଡ଼ି ଯୋଗୀନ୍ଦ୍ର ବୋଲ। ଇ ବବୁଆ, ମାମୁଁ ଗୋ। ହଇ ଗୋ ମୋର୍ ଗଜା ମୁଗ ଆସ ହେ ମା ଶାଗ ଚୁଲି, ଆରେ ବୁଲେଇ ନେମି ଆମର୍ ଗାଁକେ। କେନ୍ତା ହେସୁ ଗୋ? ଗଜା ମୁଗ ବେଲେ ମୁଇଁ ଟିକେ ସମ୍ଭଲେଇ ନାଇଁ ପାରେ ରେ ମା। ହେନ୍ତା କାଏଁ? ମତେ ପୁରା କେନ୍ତା ଯେ ଟିଙ୍ଗ ଲାଭ ଲାଭ, ଟିଙ୍ଗ ଲାଭ ଲାଭ ଲାଗ। ହେନ୍ତା କାଏଁ? ହଏ। ଆର୍ ଥରେ ଖାଲି ଆଇବ ବୁଲି ମହୁ ରସ ଦେମୁ ଢାଲି, ପିଉଥିବ ଛାକେ ଛାକେ। ଛାକେ ଛାକେ ବଇନି ଗୋ ମାମୁଁ। ମହୁ ରସ ନାଇଁ ପିଇବାର ନାଇଁ ପରେ। ଏବେ କେନ୍ ଆର୍ ବିୟର ପିଉଛେ ପିଲା, ଦେଖୁଛୁ କି? ହେଥିଲାଗି ହେନ୍ତା ଦିଶୁଛନ୍ ନାଇଁ କେଁ? ତାର୍ ମେସା କେନ୍ତା ବଦଲି ରଖୁଛେ, କଲ୍ ହେଲି ପଡଲା ଟିକେ ହେଇଯିବା। ହେନ୍ତା କାଏଁ ଗୋ ମାମୁଁ? ହି ଆମର୍ ଜୁନନି, ହି ଆମର୍ ଜୁନନି ବୁଲି ଗଲା ଗୋ ମାମୁଁ, ତତେ ଖୁଆମି ପାନ୍ ବିଡ଼ାଟେ। କେନ୍ତା ହଉଛି ଦେ? ମାମୁଁ ଗୁଆ, ହଇ ଗୋ ମୋର୍ ଗଜା ମୁଗ, ସାଗ ଚୁଲି ବୁଲେଇ ନେମି ଆମର୍ ଗାଁକେ। ଥରେ ଖାଲି ଆଇବ ବୁଲି ମହୁ ରସ ଦେମୁ ଢାଲି, ପିଉଥିବ ଛାକେ ଛାକେ। ଏ ଆମର୍ ଜୁନନି, ଏ ଆମର୍ ଜୁନନି ବୁଲି ଗଲେ ଗୋ ମାମୁଁ, ତତେ ଖୁଆମି, ଏ ସତେ ଖୁଆମି ପାନ୍ ବିଡ଼ାଟେ। ମାମୁଁ ଗୁଆ, ମାମୁଁ ଗୁଆ, କେ କେ ଯିବ କୁହ ଆମର୍ ଗାଁକେ ଗୋ? କେ କେ ଯିବ କୁହ ଆମର୍ ଗାଁକେ? କେ କେ ଯିବ କୁହ ଆମର୍ ଗାଁକେ ଗୋ? କେ କେ ଯିବ କୁହ ଆମର୍ ଗାଁକେ? ଏ ରାନୀ, ତୁଇ ଚନା ଡାଲି ନାଇଁ ଲାଗିଥାଇନୁ। ସତୀ। ଏ ରାନୀ, ତୁଇ ଚନା ଡାଲି ନାଇଁ ଲାଗିଥାଇନୁ। କାଠି ନାଇଁ କରି। ଏ ହିମା ସୁଡୁଲିଆ ଡାଇଲଗ ମାରୁଛେ, ହଏ ତ ନନି କାନ ପାରିକିରି ଶୁନ। ଶୁନୁଛି, ଶୁନୁଛି। ଏ କୁଦାମର ଫଟା ବସ୍ତା। ହାୟ। ଇ ବାରି ନନି ବଡ଼େ ଶସ୍ତା। ପଲା ଗୋ ହାଡ଼େ। ଏ ଅର ତ ରାଗ ଚନା ଖାଇ କୁଞ୍ଜର ମା। ହାୟ, ହାୟ, ହାୟ। ସେ ଗାଁ ଗଲା ବୋଲି ଭାଲମୁ ନାଇଁ ଗୋ କୁରର ମା। କାଁ ବଏଲା? କାଁ ବଏଲା ବୋଲି ନାଇଁ ଭାଲବୁ ବୋଲଛେ। ହେନ୍ତା କାଏଁ? ଏ ହେ, ହୟ ଗୋ ମୋର୍ ମହୁଲ ଗଛ। ମହୁଲ ଗଛ ଲେଖେନ୍ ଯେ ଭାଲ। ନାଇଁ ବିହା ହେଇ ହେନ୍ତା ଅଛ। ଭଲ୍ ଲାଗ୍ସି ହେନ୍ତା ଥିଲେ। କନ୍ କନେ ହେନ୍ତା। ଏ ହେ! ଏ ରସ। ଓ କନି। ହୟ ଗୋ ରସ। ଓ କନି ଗୋ। କଲେ କଲେ କିରି ପାସ୍କେ ଆସ। କାଁ କରି? ପିଏଇଦେମି ଗୋ କୁସା ରସ। ମୁଇଁ ନାଇଁ ପିସି ହେନ୍ତାଟା। ନାଇଁ ବଏଲେ ଅଲଗେ ବସ। ସତୀ। ଏ ହେ, ହୟ ଗୋ ରସବତୀ। ହଏ, ହଏ, ହଏ। ଆର୍ ଭାବର୍ଥି ନା ଦେଇ ଦେଇଥ ହୟ ଗୋ ନନୀ। କାଁ ହେଲା ଯେ? ଇ ମୋର୍ ଲିସାନ ବାଲା ସୋର୍ କରୁଥିବା ରାତି। ହେନ୍ତା କାଏଁ ଗୋ ବାବୁ? ଦେଖୁଛୁ କି ନାଇଁ ନ, କାଁ ବୋଲୁଥିଲା ଜାନଛୁ ଆଇଲା ବେଲେ? କାଁ ବୋଲୁଥିଲା ଗୋ? ଲଭ୍ you ହମେଶା ମାଇ ଅଲ୍ ଫ୍ୟାମିଲି ବୋଲଛେ। ସତୀ। ହେନ୍ତା କାଏଁ? ମାମୁଁ ଗୋ, ଆର୍ ପୂଜା ବୋଲି ମୋହନା, ଜୁରାନୀ ମୋର୍ ଗାଁ ନା, ପଲସାଗୁରା ଗାଁ ପାସେ, ମୋର୍ ମାମୁଁ ଗୋ, ପଲସାଗୁରା ଗାଁ ପାସେ। ପୂଜା ବୋଲି ମୋହନା, ଜୁରାନୀ ମୋର୍ ଗାଁ ନା, ପଲସାଗୁରା ଗାଁ ପାସେ, ମୋର୍ ମାମୁଁ ଗୋ, ପଲସାଗୁରା ଗାଁ ପାସେ। ଆର୍ ବିପିନ ଜାଲ ଗୁରୁ ମୋର ଗୋ ମାମୁଁ, ବିପିନ ଜାଲ ଗୁରୁ ମୋର ଗୋ ମାମୁଁ, ମୁଇଁ ତ ରସି ଯା, ମୁଇଁ ତ ଫସି ଯା, ବିପିନ ଲେଖାରେ। ମାମୁଁ ଗୋ, କେ କେ ଯିବ କୁହ ଆମର୍ ଗାଁକେ ଗୋ, କେ କେ ଯିବ କୁହ ଆମର୍ ଗାଁକେ, କେ କେ ଯିବ କୁହ ଆମର୍ ଗାଁକେ ଗୋ, କେ କେ ଯିବ କୁହ ଆମର୍ ଗାଁକେ। ମାମୁଁ ଗୋ, ହେଲା କାଏଁ ବୋଲଛେ ଗୋ ପିଲା? ଏ ମା, ତୋର ଇ ନାଁ ମାନେ ନାଇଁ ଚଲେ ରେ ମା। କେନ୍ଟା ସେ ଚଲବା ଗୋ? ତୋର ଅରିଜିନାଲଟା ଦରକାର, ଅରିଜିନାଲ। ମତେ ଆଗରୁ ନାଇଁ କହେତୁ ନ। ତୁଇ ଜେରକ୍ସଟା ଧରିକିରି ପଲେଇ ଆଇଛୁ। କାଁ କରିବି, ସିରେ ସିରେ ପଲେଇ ଆଇନି ଗୋ। ହେଟା ବୁତରି ଯାଇଛେ ରେ ମା, ଆଇଲା ବେଲେ ବର୍ଷାରେ। ହେନ୍ତା କାଏଁ? ତାର ମୁଡ଼ା ମୁଡ଼ି ହେଇଯାଇଛେ। ଯେ ହେନ୍ତା ହେଲେ ଇଏ କହି ହେସି ଗା। ହଏ। ମତେ ହେନ୍ତା ହେଲେ ଭଲ୍ ନାଇଁ ଲାଗେ ଗୋ। କାଁ କରମି, ମୋର ମୁଲୁ ହେନ୍ତା କାଏଁ ଗୋ ମାମୁଁ? ହଁ। ମାମୁଁ ଗୋ, ହଁ। ତାହେଲେ କହି ଦଉଛେଁ ଗୋ ପିଲା। ଏ ମା, କହିଦେ, ଶାନ୍ତିରେ ଯିବି। ବରଥି ଯିମି ଗୋ। ଶୁନ୍ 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 ରାଟା ମୋର, ଆରେ ଶୁନ୍ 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 ଗାଟା ମୋର, ନା ଗାଁ ମାମୁଁ କେତେ ପଚାର। ଇ ମାମୁଁ, ଇ ମୋର୍ ମାମୁଁ ଗୋ ମୋର, ବାଣୀ ନାଟା ମୋର। ସତେ? ହଏ ଗୋ। ମା ହଁ ବୋଲ ତ। ମା ହଁ ଗୋ। ବାଣୀ। ହଏ ଗୋ। ସତେ? କାଣା କେ ଦୁଙ୍ଗୁତୁଛୁ ବୋଲଛ? ଇଟା ଲଗେଇ ଦେଇଛେ। ସତେ? ଗୋଡ଼ା ଆନିଛେ। ହଁ, ହଁ, କହିଦେ। ମାମୁଁ ଗୋ। ଏ ମୋର୍ ମାମୁଁ ଗୋ ମୋର, ପୂଜା ନାଟା ମୋର। ମାମୁଁ ଗୋ, ଶୁନ୍ ଶୁନ୍। ସୁନାଟା ମୋର, ଶୁନ୍ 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 ଗାଁଟା ମୋର, ଶୁନ୍ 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 ନାଟା ମୋର, ଶୁନ୍ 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 ଗାଁଟା ମୋର, ନା ଗାଁ ମାମୁଁ କେତେ ପଚାର। ଏ ମାମୁଁ, ଏ ମୋର ମାମୁଁ ଗୋ ମୋର, ବାଣୀ ନାଁଟା ମୋର, ଏ ମୋର ମାମୁଁ ଗୋ ମୋର, ପୂଜା ନାଁଟା ମୋର, ମୋର ମା କୁଟିଲା, ମୋର ମା ଜଟିଲା, ଉଆଁସ ଦିନେ ଗୋ ମାମୁଁ, ମୋର ଜନମ ହେଲା, ମୋର ମା କୁଟିଲା, ମୋର ମା ଜଟିଲା, ଉଆଁସ ଦିନେ ଗୋ ମାମୁଁ, ମୋର ଜନମ ହେଲା। ଚନ୍ଦ୍ରସେନା ଦାଦା ମୋର, ଭଦ୍ରସେନା ପିତା ମୋର। ଚନ୍ଦ୍ରସେନା ଦାଦା ମୋର, ଭଦ୍ରସେନା ପିତା ମୋର, ନା ଗୋ ମାମୁଁ କେତେ ପଚାର। ଇ ମାମୁଁ, ଇ ମୋର ମାମୁଁ ଗୋ ମୋର, ବାଣୀ ନାଁଟା ମୋର, ଏ ମୋର ମାମୁଁ ଗୋ ମୋର, ପୂଜା ନାଁଟା ମୋର। ମାମୁଁ ଗୋ, ହେଲା କାଏଁ ବୋଲଛେ ଗୋ ପିଲା? କାଁ ବୋଲୁଛେ? ହେଲା କାଏଁ ବୋଲଛେ ଗୋ? ମା, ହେଲା, ହେଲା ବାଗିର୍ ଲାଗୁଛେ ଗୋ। ହେଲା ବୋଲେ ମୁଇଁ ଯାଉଛେଁ ନେ ଗୋ। ଯିବ ନା? ହଏ ଗୋ, ଯିମା ଗୋ ମାମୁଁ। ହଁ। ଗଲା ବେଲେ ଗୁଟେ ଜିନିଷ ଦେଇକି ଯାଉଛେଁ ଗୋ, ରଖିଥିବ ହେଲେ। ଜଣା ଦିଏଁ ଗୋ। ତୁମର ସେ ଆଚାର ଟିକେ ଦେଇଥିତ ବୋଲେ ଭଲ୍ ହେଇଥିତା। ହେନ୍ତା କାଁ, ମନେ ରଖିଛ କାଁ ବୋଲଛେ? ହାଁ? ମନେ ରଖିଛ କାଁ ବୋଇଲି ଗୋ? ହଁ, ଦୁଇ ଫାଲିଆ ଆମେ ମନେ ନାଇଁ ରଖିବି। ହେନ୍ତା କାଁ? ହଏ। ହଁ, ଦେଖ, ଦେଖ, ଟିକେ ଶୁନ। ଖଜୁରୀ ପୁରା କେନ୍ଦୁ ଭୁଜା ରଖିଛନ୍ ମାନେ। ମାମୁଁ ଗୋ, ହେ ଲାଲ ମନ୍ଦାର, ହାଇ ଜଲଗା ଦିଶୁଛେ ସତେ, ମୁକୁଲା ବାଲେ ଯେନ୍ ଖୁଚିଛେ ମଲି। ଆର୍ ମଲି କେନ ରେ, ମଲି ଗଲା ଲୋକ ନାଇଁ ଦେଖଲା। ଇବା କାଁ ହେଲା ଗୋ? ମତେ ହେନ୍ତା ହେଲେ ଭଲ୍ ନାଇଁ ଲାଗେ। ହେନ୍ତା ଦେଖୁଥିବ ଟିକେ ଟିକେ। ମାମୁଁ ଗୋ। ପୁରା ରାତି ନାଇଁ ଶୋଇବାର ଜଣା ପଡୁଛେ। ହର୍ ସାଙ୍ଗେ ଥିଲେ ହେ ଦୁରୁ ହସି ପାରି, ଆର୍ ପାସକେ ଗଲେ ସତେ ମୁହିଁ ଯାଉଛେ ଲଜେଇ, ସତେ ଯାଉଛେ ପୁରା ଲଜେଇ। ହି ଲାଲ ମନ୍ଦାର ଆଇ ଜଲଗା ଦିଶୁଛେ, ସତେ ମୁକୁଲା ବାଲେ ଯେନ୍ ଖୁଚିଛେ ମଲି। ସତେ। ମାମୁଁ ଗୁଆ। ହେ ଲାଲ ମନ୍ଦାର ଖତରା ଦିଶୁଛେ ସତେ ମୁକୁଲା ବାଲେ ଯେନ୍ ଖୁଚିଛେ ମଲି। ସାଙ୍ଗେ ଥିଲେ ଦୁରୁ ହସି ପାରି, ପାସକେ ଗଲେ ସତେ ମୁଇଁ ହଁ। Double hit, double hit, double hit, double hit. କାଣା କେ ହେନ୍ତା ହେସ? କିଛି ନାଇଁ, କିଛି ନାଇଁ, ଆପେ ଆପେ, ଆପେ ଆପେ, ଆପେ ଆପେ ଉପରକେ ଉଠି ଯାଉଛେ। ହେନ୍ତା କାଏଁ? ଏ ହେ, ନାଇଁ ଦେଖ, ନ ଇଆଡ଼େ ଦେଖ। ତୋର ମୁହେଁ ସୁନା ଲଟକି ଯିବା ଦେଖ। ମୁଚୁକି ଗଲେ ଚେହେରା ଦେଖ। ଏ ହେ, ବାଲ ତେରା ଚିକ୍ ରେ ନନି, ଗାଲ ତେରା ଚିକ୍। ସତୀ, ସତୀ। ଦମ ଛାଡ଼ି କରି ହେଇଗଲନି ଲାଇନ ମରାସି। କାଁ କରମି ସେମିତି ଗୋ? କାଁ କରମି? କାଁ କରମି ଶିଖିଲେ? ଆର୍ କାଣା? ହେ, ଡେଲି ଖାଲି ଅଙ୍ଗନବାଡ଼ି ଯିବୁ ଅଣ୍ଡା ଦୁଇ ଦୁଇଟା ପାଇବାର୍ ଲାଗି। ହଏ ଗୋ, ଅଣ୍ଡା ପାଇଲେ ଭଲ୍ ଲାଗ୍ସି। ଏ ହେ, ନନି କନ। ହଏ, ହଏ। ସିଆଡ଼େ ସିଆଡ଼େ ଶୁଖି ଯାଉଛୁ, କେନ୍ତା ଲାଗୁଛେ ମନ? ଭଲ୍ ଲାଗୁଛେ, ଭଲ୍ ଲାଗୁଛେ, ଭଲ୍ ଲାଗୁଛେ। ଭଲ୍ ଲାଗୁଛେ? ହଏ ଗୋ। ନାଇଁ, ଯେନ୍ତା କଲେ ପାଞ୍ଚା ପାଞ୍ଚା ବେଲକେ ଟିକେ ଉଠ ବସ, ଉଠ ବସ ଲାଗୁଛେ। ମାମୁଁ ଗୋ, ମୁଇଁ ଯାଉଛେଁ ନ ପିଲା। ଯିବା ନ? ହଏ ଗୋ। ସତେ, ଏଥିରେ ମନ ପାଇଗଲା। ସତେ ଯିବା ନ? ଏ ମା, ଯ ସିନା ପୁତା।